ଜୁହାର, ଜୟ ମା ଦୁର୍ଗା। ଆପଣମାନଙ୍କୁ ସମସ୍ତଙ୍କୁ ଆମର୍ ଚ୍ୟାନେଲ୍‌କେ ମୁଇଁ ସ୍ୱାଗତ କରୁଛେଁ। ଆମେ ଯାଇଥିଲୁ ଦୁର୍ଗା ପୂଜା ଦେଖି। ଦେଖୁନ୍, ସମ୍ବଲପୁର ସହର କେନ୍ତା ନୂଆ ଭୁଆସେନ୍ ବାଗି ଚକଚକେଇ ଯାଉଛେ। ଗୁଟେ ଗୁଟେ ଲାଇଟ୍ ଯେନ୍ତା ରୋଡ୍ ଉପରେ ରିଫ୍ଲେକ୍ସନ୍ କରୁଛେ, ସେଟା ଦେଖବାର୍‌କେ ବହୁତ ମନମୋହକ ଲାଗୁଛେ। ପହେଲା ଆମେ ଯାଇଥିଲୁ ମୁଦିପଡ଼ାରେ ପାଖେ ଥିବା ଦୁର୍ଗା ମଣ୍ଡପ ନିକେ। ଦେଖୁନ୍, ଇନୁ ମା'ଙ୍କର ଦୁର୍ଗା ମଣ୍ଡପଟା କେତେ ବଢ଼ିଆ ହେଇଛେ, ଯେନ୍ଟାକି ଦେଖବାର୍‌କେ ବହୁତ ହି ବଢ଼ିଆ ଲାଗୁଛେ। ଆଉ ଇଟା ଦେଖୁନ୍, ମା ମହିଷାସୁରଙ୍କର ଦିହେଁ କେନ୍ତା ମା'ଙ୍କର ତ୍ରିଶୂଲ ଆସିକିନା ଲାଗୁଛେ। ଇଟା ଗୁଟେ ଇଲେକ୍ଟ୍ରିଫାଇଂ କରାଯାଇଛେ, ଯେନ୍ଟାକି ବହୁତ ଆଟ୍ରାକ୍ଟିଭ ଲାଗୁଛେ। ଆଉ ଇଟା ହେଇଗଲା ରାମସାଗର ବନ ପାଖେ ଥିବାର୍, ସେ ପଡ଼ାର ନାଁଟା ମୁଇଁ କରେକ୍ଟଲି ନାଇଁ ଜାନି, ବଟ୍ ଦେଖୁନ୍, ସେନୁ ବହୁତ ହି ବଢ଼ିଆ ସଜା ହେଇଥିଲା। ଆଉ ଇଟା ହଉଛେ ସମ୍ବଲପୁରର ସବୁଥିରୁ ଫେମସ୍ ହାଟପଡ଼ାରେ ଥିବାର୍ ଦୁର୍ଗା ମଣ୍ଡପ, ଯେନୁର୍ କି ଥିମ୍ ଥିଲା ଅବତାର ମୁଭିର ଥିମ୍। ମତେ ତ ପୁରା ବହୁତ ହି ବଢ଼ିଆ ଲାଗଲା। ଫାର୍ଷ୍ଟ ଟାଇମ୍, ମାନେ ଏନ୍ତା ଟାଇପ୍‌ର ଆମର୍ ସମ୍ବଲପୁରରେ ଫାର୍ଷ୍ଟ ଟାଇମ୍ ଏନ୍ତା ଟାଇପ୍‌ର ଡେକୋରେସନ୍ ହେଇଛେ, ଯେନ୍ଟାକି ବହୁତ, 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 ବହୁତ ବଢ଼ିଆ ଲାଗଲା। ମତେ ଏନ୍ତା ଲାଗଲା କି ମୁଇଁ ପୁରା ଅବତାର ମୁଭି ଭିତରକେ ପଲେଇ ଯାଇଛେଁ ଆଉ ସେନ ହିଁ ଗୁଟେ କ୍ୟାରେକ୍ଟର ବନି ଯାଇଛେଁ। ଆଉ ଇନୁ ପୁରା ଲାଇଟିଂଟା ମସ୍ତ ଲାଗୁଥିଲା। ଆଉ ଇନୁ ସବୁ ଜିନିଷ୍ ଯେନ୍ଟାକି ଆମେ ଅବତାର ମୁଭିରେ ଦେଖିଥିଲା, ମାନେ ପାନି ଭିତରେ କେନ୍ତା କେନ୍ତା ଜିନିଷ୍ ଥିସି ଆଉ କାଣା କାଣା ଥିସି, ସେ ସବୁ ଜିନିଷ୍‌କେ ଇନୁ ଗୁଟେ ବହୁତ ବଢ଼ିଆ କ୍ରିଏଟିଭ୍ ହିସାବେ ସଜା ଯାଇଥିଲା। ଆଉ ଇନୁ ବହୁତଟେ ସାରା ସେଲଫି ପଏଣ୍ଟ ବି ଥିଲା, ଯେନୁ କି ସେଲଫି ହଉଥିଲେ। ଆଉ ହଁ, ସେ ଅବତାର ମୁଭିରେ ଥିବା କ୍ୟାରେକ୍ଟରମାନଙ୍କୁ ବି ଇନୁ ପୁରା ଜୀବନ୍ତ ରୂପ ଦିଆଯାଇଥିଲା, ଯେନ୍ଟାକି ବହୁତ ହି ଜାଦା ବହୁତ ବଢ଼ିଆ ଲାଗୁଥିଲା। ଆପଣମାନେ ବି ଦେଖୁନ୍ କେନ୍ତା ମସ୍ତ ଲାଗୁଛେ ଯେ। ଆଉ ଯେନ୍‌ମାନେ ବି ସମ୍ବଲପୁରରେ ଅଛନ୍, ହାଟପଡ଼ା ଯାଇଥିଲେ କି ନାଇଁ ଯେ ମତେ କମେଣ୍ଟ କରିକିନା ନିଶ୍ଚୟ ବତାବେ। ଆଉ ଦେଖୁନ୍, ଆମର୍ ମା ଆସିଗଲେ, ମା ଦୁର୍ଗା। ଦେଖୁନ୍, ତାଙ୍କର୍ ମଣ୍ଡପଟା ବି ବହୁତ ହି ବଢ଼ିଆ ସଜା ଯାଇଛେ। ପୁରା ଗୁଟେ ଗୁଟେ ଲୁକ୍ ମାନେ ଅବତାର ମୁଭିକେ ଦର୍ଶା ଯାଇଛେ, ପୁରା ମାନେ ଅବତାର ମୁଭିକେ ହିଁ ପୁରା ଜୀବନ୍ତ ରୂପ ଦିଆଯାଇଛେ। ବହୁତ ହି ବଢ଼ିଆ ଲାଗଲା ମତେ, ବହୁତ ବଢ଼ିଆ ଲାଗଲା। ଦେଖୁନ୍, ମା'ଙ୍କର ଦର୍ଶନ କରୁନ୍। ଆଉ ଦେଖୁନ୍ ଗୁଟେ କ୍ୟାରେକ୍ଟର। ୱାଓ, କେତେ କ୍ୟୁଟ୍ ହେଇଛେ ନା? ଆପଣମାନଙ୍କୁ କେନ୍ତା ଲାଗୁଛେ? ଆଉ ଦେଖୁନ୍, ଫିର୍ ଆମେ ଇନୁ ସେ ଧନୁପାଲି ସାଇଡ୍ ଆଡ଼କେ ଗଲୁ। ଇନୁର୍ ବି ପୁରା ମାନେ ବହୁତ ବଢ଼ିଆ ଡେକୋରେସନ୍ କରାଯାଇଛେ, ଲାଇଟ୍ ଥି ପୁରା ଚମକି ଯାଉଛେ, ରୋଡ ରାସ୍ତା ପୁରା ଜାକ୍ ଜମକ୍ ଭରି ରହିଛେ। ଇଟା ହଉଛେ ଗୋବିନ୍ଦତୋଲାର ଦୁର୍ଗା ପୂଜା ମଣ୍ଡପ। ଦେଖୁନ୍, ଇନୁ ତ ଥିମ୍ ପୁରା ବହୁତ ହି ଜାଦା ବହୁତ ବ୍ୟୁଟିଫୁଲ୍ ବନିଛେ। ଇନୁ ସମ୍ବଲପୁରୀ କଲଚର୍ ଟ୍ରାଡିସନ୍‌କେ ଗୁଟେ ନୂଆ ଇନୋଭେଟିଭ୍ ୱେରେ ଦେଖାଯାଇଛେ। ସମଲେଇ ମନ୍ଦିର୍ ନୁ ଧରିକିନା ଆମର୍ ବଜା, ଢୋଲ୍, ନିଶାନ୍, ତାସାନ୍, ତାଇକିରି ସମ୍ବଲପୁରୀ ରହନ୍ ସହନ୍, ତାମାନେ ଗାଁ ଗହଲିରେ କେନ୍ତା ରହେସନ୍, ସେଟା ସବୁ ଦର୍ଶାଯାଇଛେ। ଆଉ ନେକ୍ସଟ ହଉଛେ, ଇଟା ହେଇଗଲା ଆମର୍ ଧନୁପାଲି ଦୁର୍ଗା ପୂଜା ମଣ୍ଡପ, ଯେନ୍ଟାକି କମ୍ପ୍ଲିଟ୍ ହେଇଛେ ଇ ବର୍ଷ 50 ବର୍ଷ। ଆଉ ଇନୁ ମନା ହଉଛେ ଗୋଲ୍ଡେନ୍ ଜୁବଲି। ହଁ ଆଜ୍ଞା, 50 ବରଷ ପୁରିଗଲାନ ଧନୁପାଲି ଦୁର୍ଗା ପୂଜା ମଣ୍ଡପକେ। ଆଉ ଇନୁର୍ ଡେକୋରେସନ୍, ୱାଓ, ଏନ୍ତା ଲାଗୁଛେ କି ମୁଇଁ ଗୁଟେ ସୁନାର୍ ମହଲ୍ ଭିତରକେ ପଲେଇ ଯାଇଛେଁ ବୋଲିକିନା। ସବୁ ଜିନିଷ୍ ଗୋଲ୍ଡେନ୍ କଲର୍‌ରେ ସଜା ହେଇଛେ ଆଉ ଗୁଟେ ରାଜମହଲ୍ ବାଗିର୍ ଲୁକ୍ ଦିଆଯାଇଛେ ପୁରା। ତାର୍ ଥିମ୍‌ଟା ହିଁ ଗୁଟେ ମହଲ୍ ପରିକା ଲାଗୁଛେ ପୁରା। ଆମେ ଯେନ୍ତା ମୁଭିମାନକେ ଦେଖସୁଁ, ମାନେ ରାଜମହଲ୍ ମୁଭିମାନେ କେନ୍ତା କେନ୍ତା ଥିସି, ପୁରା ହେନ୍ତା ହିଁ ଲାଗଲା ମତେ ଇନର୍ ମାହୋଲଟା, ପରିବେଶଟା। ଆଉ ଦେଖୁନ୍, ଆପଣମାନେ ବି ଦେଖୁନ୍ ଆଉ ଏନ୍ଜୟ କରୁନ୍। ପୁରା ଗୁଟେ ଗୁଟେ ମାନେ ତାର୍ କାରୁକାର୍ଯ୍ୟଟା ପୁରା ସୂକ୍ଷ୍ମ କାରୁକାର୍ଯ୍ୟ ଯେନ୍ ନାଇଁ କହେସନ୍ କେଁ, ପୁରା ହେନ୍ତା ହିଁ ହେଇଛେ। ଦେଖୁନ୍, ମା'ଙ୍କର୍ ଦର୍ଶନ ଆପଣମାନେ ବି କରି ପକଉନ୍। ଆଉ ଆପଣମାନେ କିଏ କିଏ ଧନୁପାଲିନୁ ବି ମୋର୍ ଭିଡ଼ିଓ ଦେଖୁଛନ୍, କମେଣ୍ଟ କରବେ। ଦେଖୁନ୍, ପୁରା ତାର୍ ଲୁକ୍‌ଟା ପୁରା କେନ୍ତା ଅଛେ ଯେ, ପୁରା ଗୋଲ୍ଡେନ୍ କଲର୍‌ର ଲାଇଟିଂ କରାଯାଇଛେ, ଗୋଲ୍ଡେନ୍ କଲର୍‌ର ଥିମ୍ ରଖାଯାଇଛେ ଆଉ ବହୁତ ହି ଜ୍ୟାଦା କ୍ରିଏଟିଭ୍ ଆଇଡ଼ିଆ କରାଯାଇଛେ ପୁରା। ଆଉ ଏଇଟା ହେଇଗଲା ଆମର୍ ଓଭରବ୍ରିଜ୍, ବୁଦିପଡ଼ା ସାଇଡ଼୍‌ର ଆସବାର୍‌କେ, ଆଶାପାଲି ଛକର ଟିକେ ଆଗକେ। ଦେନ୍ ନେକ୍ସଟ ହେଇଗଲା ଆମର୍ ଫାଟକ୍। ଫାଟକର ଦୁର୍ଗା ପୂଜା ମଣ୍ଡପ, ୱାଓ, କହିଲେ ନାଇଁ ସରେ, ଯେନ୍ତା ବ୍ୟୁଟିଫୁଲ୍। ସବୁ ବର୍ଷ ଇନୁ ନୂଆ ନୂଆ କ୍ରିଏଟିଭ୍ ଆଇଡ଼ିଆରେ ମଣ୍ଡପଟା ସଜା ଯାଏସି। ଇ ବର୍ଷର ଥିମ୍‌ଟା ରଖାଯାଇଥିଲା ଚଢ଼େଇମାନଙ୍କର ଉପରେ, ତାଙ୍କର୍ ରହନ୍ ସହନ୍, ତାଙ୍କର୍ ଜୀବନଚର୍ଯ୍ୟା, ତାଙ୍କର୍ ଲାଇଫଷ୍ଟାଇଲ୍‌କେ ଇନୁ ଦର୍ଶା ଯାଇଥିଲା। ଆଉ ହଁ, ଇନୁ ଯେନ୍ ଲଗା ହେଇଥିଲା ଘୋସଲା ମାନଙ୍କୁ ଦେଖିକରି ନା, ଚଢ଼େଇ ଘୁରା, ଓକେ, ତ ହେଟାକେ ଦେଖିକରି ମତେ ନା ସେ ଆଗୋ ଯେନ୍ ଆସୁଥିଲା, ମାନେ ଆଗୋ ଯେନ୍ ଦେଖବାର୍‌କେ ମିଲୁଥିଲା ଘରଚଟିଆ ମାନଙ୍କୁ, ସେମାନଙ୍କର ମତେ ୟାଦ୍ ଆସିଗଲା। ଏବେ ତ ଫିଲହାଲ୍ ସେଟା ମାନେ ବହୁତ ଧୀରେ ଧୀରେ କମି ବସଲାନ ତାଙ୍କର୍ ଜନସଂଖ୍ୟା, ମାନେ ଘରଚଟିଆ ମାନଙ୍କର୍। ତ ହେ ତାର୍ ଫିଲିଙ୍ଗସଟା ମତେ ପଲେଇ ଆଇଲା। ଆଉ ଦେଖୁନ୍ କେନ୍ତା ଅଣ୍ଡା, ପୁରା ରିଏଲିଷ୍ଟିକ୍ ଅଣ୍ଡା ଟାଇପ୍‌ର ଲାଗୁଛେ। ଆଉ ଇନୁ ବହୁତଟେ ସାରା ଚଢ଼େଇ ଘୁରା ବନା ହେଇଥିଲା, ସେଥିରେ ବହୁତ ପ୍ରକାର ଭେରାଇଟିଜ୍ ଅଫ୍ ମାନେ ବାର୍ଡସ୍ ମାନଙ୍କୁ ଦେଖବାର୍‌କେ ମିଲୁଥିଲା। ମାନେ ଗୁଟେ ବାର୍ଡ ସେଞ୍ଚୁରୀକେ ପଲେଇ ଯାଇଛେଁ ବାଗିର୍ ଲାଗୁଛେ। ଆଉ ଦେଖୁନ୍ ମା ଦୁର୍ଗା କେତେ ବଢ଼ିଆ, ତାଙ୍କର୍ ଭାଇବ୍ସଟା କେନ୍ତା ବଢ଼ିଆ ଲାଗୁଛେ, ମା'ଙ୍କର ସାଜସଜ୍ଜାଟା। ଯେନ୍ତା ବାହାରର୍ ଲୁକ୍ ଯେତ୍କି ସୁନ୍ଦର୍, ଭିତରର୍ ଲୁକ୍ ବି ଆହୁରି ବଢ଼ିଆ ସୁନ୍ଦର୍ କରାଯାଇଛେ। ମା ଜଗତ୍ ଜନନୀ ମା ଦୁର୍ଗା ଧରା ପୃଥିବୀକେ ଯେନ୍ତା ଓହ୍ଲେଇ ଆସିଛନ୍ ଆଉ ଆମକୁ ସମସ୍ତଙ୍କୁ ତାଙ୍କର୍ ଆଶୀର୍ବାଦର ଛାଉଣିରେ ଢାପି ରଖିଛନ୍ ବାଗିର୍ ଲାଗୁଛେ। ଆଉ ହଁ, ମୋର୍ ଭିଡିଓ କିଏ କିଏ କେନ୍ ଜାଗାନୁ ଦେଖୁଛନ୍ ଯେ କମେଣ୍ଟ କରି କରି ନିଶ୍ଚୟ ଜଣାବେ। ଆଉ ଭିଡିଓ ଯଦି ଭଲ୍ ଲାଗଲା ବେଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାର୍‌କେ ନାଇଁ ଭୁଲବେ। ବାଏ।